ବହୁତ ଚାଷୀମାନେ ପଚରାସନ୍ କି ପାୱାର ୱିଡର ସାହାଯ୍ୟରେ ବିହିଡ଼ି ହେବା କି ନି ବୋଲିକି। ତ ଦେଖିପାରୁଥିବେ, ଆଜି ଫିଲ୍ଡରେ ପହଞ୍ଚିଛୁ, ପୁରା ଗ୍ରାଉଣ୍ଡରେ, ଆଉ ଦେଖମା କେନ୍ତା ହିସାବେ ମସିନ୍ ଚାଲସି ଯେ। ଆଉ ଦେଖିପାରୁଥିବେ, ଏଥିରେ ପେଡି କେଜ୍ ବି ଲାଗିଛେ, ଆଉ କେନ୍ତା ହିସାବେ ଲାଗିଛେ ଯେ ଦେଖିପାରୁଥିବେ। ତ ଯେ ଚଲଉଛନ୍ ତାକର୍ନୁ ପଚରାମା। ତ ଆପଣ ମସିନ୍ ନେଇଥିଲେ ଏଇଟା ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜ, ଆଜ୍ଞା। କଳାହାଣ୍ଡି ବାରିପଡ଼ା ଯେନ୍ଟା? ବାରିପଡ଼ାରୁ ଆଣିଥିଲୁ। କେନ୍ତା ଚାଲୁଛେ ମସିନ୍? ଭଲ୍ ଚାଲୁଛେ ଆଜ୍ଞା। କିଛି ଅସୁବିଧା ନାଇଁ? ନାଇଁ, ଅସୁବିଧା କିଛି ନାଇଁ। ଏବେ ବର୍ତ୍ତମାନ ଆମେ 3 ଦିନ ଭିତରେ 25 ଘଣ୍ଟା ଗଲାନା, 25-30 ଘଣ୍ଟା ପାଖାପାଖି ଗଲାନା। ଆଚ୍ଛା, ଚଲଲାନ। ଚଲଲାନା ଆଜ୍ଞା। ଆଉ ଏଇଟା ମୁଇଁ ଦେଖୁଛେ, ଏଇଟା ପୁରା ଭଡ଼ା କାମ ସବୁ। ହଁ, ଏଇଟା ଭଡ଼ା କାମ। ଚାଷୀ ବି ଅଛନ୍ ଆଜ୍ଞା, ଚାଷୀ ବି ପଚରି ପାରବେ କେନ୍ତା ତାଙ୍କର ଯାହାର କାମ ହଉଛି। ହଁ, ଯାହାର କାମ ହଉଛି। ଆଜ୍ଞା, ଆପଣ ବି ପଲେଇ ଆସୁନ୍ ଦାଦି। ଆପଣଙ୍କରଟା, ପଲେଇ ଆସୁନ୍, ପଲେଇ ଆସୁନ୍। ଆଚ୍ଛା, ଆପଣଙ୍କର ଜମି ଏଇଟା? ହଁ। ଆଚ୍ଛା, ଇଥିରେ ଆଗରୁ କେନ୍ଥିରେ କରୁଥିଲେ ବିହିଡ଼ା ବୁଡ଼ି କାମ ମାନେ? ହଲେ କରୁଥିଲେ। ହଲ୍ରେ କରୁଥିଲେ। ହଁ। ଗଲା ବର୍ଷ ହଲ୍ରେ କରିଥିଲେ। ହଁ। ଇ ବର୍ଷ ପାୱାର ୱିଡରରେ କରୁଛନ୍, କେନ୍ତା ହଉଛି? ଭଲ୍ ହଉଛି। କିଛି ଅସୁବିଧା ନାଇଁ? ନାଇଁ। କେନ୍ତା ଖୁପୁଛେ ପଚରୁନ୍, ଲଙ୍ଗଲ ଭଲିଆ ଖୁପୁଛେ। ଭଲ୍ ଖୁପୁଛେ। ବାକି ଦେଖିପାରବେ, ଆପଣ ବି ଦେଖିପାରବେ। ହଁ। ବର୍ତ୍ତମାନ। ଆଚ୍ଛା, ବତର ଆପଣ ମାନେ ହିଁ କହିପାରବେ କି କେନ୍ତା ହଉଛେ ବୋଲିକିରି। ମାନେ ଭଲ୍ ହଉଛେ। ଦେଖିପାରୁଥିବେ, କେନ୍ତା ମ୍ୟାଟ୍ କେନ୍ତା ହେଇଛେ ଦେଖିପାରୁଥିବେ। ପୁରା ଏତ୍କି ଯାଏ ଖୁପୁଛେ। ନଙ୍ଗଲ ଭଲିଆ ଖୁପୁଛେ ନା। ମାନେ ଲଟା ଲୁଟି ବି ପୁରା ସାଫ୍ ହେଇଯାଉଛେ, ଲଟା ଲୁଟି ଥିଲେ। ଆଉ ଧାନଟା ପୁରା ସାଇଜରେ ରହୁଛି, ଯେନ୍ଟା କି ହଲେ ହେଲେ ପୁରା ବୁଡ଼ି ଯାଉଥିଲା ଅଧାଟା, ଅଧା ରେଡ୍ରେ ରହୁଥିଲା, ରେଡ୍ ନାଇଁ ହେବାନ, ପୁରା ଲେବୁଲ୍ ସବୁ ହଉଛି। ସବୁ ଲେବୁଲ୍ରେ ଅଛି। ଯେନ୍ଟା ପଲା ଜଗାଲା ପୁରା ହଉଛି ପୁରା ସବୁ ଏଇଟା। ଲୁଲା ବି ଖେଲାବାର ପଡୁଥିଲା, ଏବେ ଲୁଲା ଖେଲାବାର ନାଇଁ ପଡବାର। ନାଇଁ ପଡବାର ନା, ଯେହେତୁ ପେଡି କେଜ୍ ବି ଲାଗିଛେ। ହଁ। ଏଥିରେ ରୋଟରରେ ନି କରାହେବା, ଦେଖିପାରୁଥିବେ, ପେଡି କେଜ୍ ବିଲ୍ରେ କରାହଉଛି, ଯେନ୍ଥିର୍ ଲାଗି ବଢ଼ିଆ ହିସାବେ ପୁରା ହଉଛି ନିକେ। ଆଜ୍ଞା। ରୋଟରରେ କଲେ କେନ୍ତା ହେବା ଭଲିଆ ଲାଗୁଛି? ରୋଟରରେ ବି ଭଲ ଅଛି, କାଦୋ ଟିକେ କରବା ଆଜ୍ଞା। ତ ଏଥିରେ ବଢ଼ିଆ ହଉଛି ନିକେ? କେତେ, ଗୋଟେ ଘଣ୍ଟାରେ କେତେ ଏରିଆ ଯାକ ଯାଉଛି? ଏକଡ଼େ ପାଖାପାଖି। ଏକଡ଼େ ପାଖାପାଖି ଯାଉଛି। ହଁ। ତେଲ କେତେ ପଡୁଛି? ତେଲ ଲିଟରେ 300। ଲିଟରେ 300 ପଡୁଛି। 300। ଆଚ୍ଛା, ଭାଡ଼ା ଯେନ୍ କରୁଛନ୍, କେତେ ନଉଛନ୍ ଭାଡ଼ା ଗୋଟେ ଘଣ୍ଟାରେ? ଆଜ୍ଞା, ଯେନ୍ ଏରିଆ ଯେନ୍ତା, ଆମର ଆଡ଼େ 700-800 ଏମିତି ଚାଲିଛେ। ଆଚ୍ଛା, 700-800। ମାନେ ଘଣ୍ଟା ପିଛା 700-800। ପ୍ରଫିଟ୍ରେ ରହୁଛନ୍, ପ୍ରଫିଟେବଲ୍ ଭଳିଆ ଲାଗୁଛି? ହଁ, ପେଟ୍ରୋଲ ବର୍ତ୍ତମାନ ତ 110 ଟଙ୍କା ଅଛି। ସେ ହିସାବେ ବି ଯଦି ଆମେ ଯଦି ନେଇ ପାରନୁ ବୋଲେ, ନିଜେ ମସିନ୍ର ମାଲିକ ଯଦି ନେଇ ପାରନୁ ବୋଲେ ବି, ଆଉ ଗୋଟେ ଲେବର ଲଗେଇ କରି ବି ଆମେ ଠିକ୍ ଅଛି, ପ୍ରଫିଟ୍ ରହୁଛି। ଠିକ୍ ଅଛି। ହଁ। କେତେ ଜଣ ଚଲଉଛ ମସିନ୍ କେ? ଦୁଇ ଜଣ? ମସିନ୍ ଦୁଇ ଜଣ ଆଜ୍ଞା। ଦୁଇ ଜଣ ମିଶିକରି? ହଁ, ଦୁଇ ଜଣ। ପାଲି ଉଲି କରି ଚଲଉଛ? ଆଜ୍ଞା। ଠିକ୍, ଠିକ୍। ମାନେ ଗୋଟେ ଦିନରେ କେତେ ଘଣ୍ଟା ନନ୍ ଷ୍ଟପ୍ ଚଲୁଛେ ମସିନ୍? ହେନ୍ତା ତ ଯଦି ଚଲାମା ବୋଲେ 10 ଘଣ୍ଟା ପ୍ଲସ୍ ଯିବା, 10 ଘଣ୍ଟାରୁ 11 ଘଣ୍ଟା ଭିତରେ ଯିବା। ଆମେ ବର୍ତ୍ତମାନ 9.5 ଘଣ୍ଟା ତ ଗୋଟେ ଦିନ କରିଛୁ ଆମେ। ଗୋଟେ ଦିନେ ନନ୍ ଷ୍ଟପ୍? Non stop. କିଛି ଅସୁବିଧା ନାଇଁ? ନାଇଁ ଆଜ୍ଞା। ଗରମ ହେବାର କି? ଗରମ ତ ହେନ୍ତା କିଛି ନାଇଁ ଜଣା ପଡ଼େ, ମସିନ୍ ତ କିଛି ପ୍ରୋବ୍ଲେମ୍ ବି ନାଇଁ ବତାବା। କି ମସିନ୍ ଗରମ ହେଲେ ବି କିଛି ଅସୁବିଧା ନାଇଁ, କିଛି ଲିକେଜ୍ ଫିକେଜ୍ କି? ନାଇଁ, ଲିକେଜ୍ ତ କିଛି ନାଇଁ ହେବାର ଥିଲା ଆଜ୍ଞା। କିଛି ନାଇଁ? ନାଇଁ। ଏଇଟା ତ କେତେ ଦିନ ହେବା ମସିନ୍ କେ? ମସିନ୍ କେ ଆମେ ଆନବାଟା ତ ମାସେ ଖଣ୍ଡେ ହେଲାନେ, ବାକି ଆମେ 4 ଦିନ ଖଣ୍ଡେ, 4-5 ଦିନ ହେଲାନ ଚଲଉଛୁ। ଚଲଉଛନ୍, ବିହିଡ଼ା। ଧାନ ବି ବୁନିଥିନି ଆଜ୍ଞା ଏଠି। ଏଥିରେ ବୁନାବୁନି ଯେନ୍ଟା ସବୁ କରିଥିଲେ? ହଁ। ଆଚ୍ଛା। ସେଟା ମୋର୍ ନିଜର ଠାନେ କରିଥିନି। ଧାନ ବି ଭଲ୍ କରି ଆଙ୍କିରିଛେ। ହଁ। ଯେନ୍ଟା କି କପର ଦେଲା ଭଳିଆ ହେଇକରି ପୁରା ସାଇଜରେ ଆଙ୍କିରିଛେ। ଆଉ ମସିନ୍ ଯେନ୍ଟା ରହେବା ଦେଖିପାରୁଥିବେ, ଟେକ୍ସାସ୍ କମ୍ପାନୀର ରହେବା, 7 HP ନିକେ ଏଇଟା? ଆଜ୍ଞା, 7 HP। 7 HP ର ଟେକ୍ସାସ୍ର ଦେଖିପାରୁଥିବେ, ପେଟ୍ରୋଲ ଇଞ୍ଜିନ୍ ଏଇଟା, ଡିଜେଲ ଇଞ୍ଜିନ୍ ବି ନାଇଁ ସେ, ପେଟ୍ରୋଲରେ ବଢ଼ିଆ କାମ କରୁଛେ ନିକେ? ଆଜ୍ଞା। କିଛି ମସିନ୍ କେ ଲୋଡ୍ ନାଇଁ ପଡ଼ବାର। ନାଇଁ, ନାଇଁ ପଡ଼ବା। ପୁରା ଫ୍ରିଲି ଚଲୁଛେ। ହଁ, ଫ୍ରିରେ। ବହୁତ ବଢ଼ିଆ। ତ ଦେଖିପାରୁଥିବେ, ଏଇଟା ରହୁଛେ ଫିଡବ୍ୟାକ୍ ଚାଷୀମାନଙ୍କର ପୁରା ଗ୍ରାଉଣ୍ଡରେ। ଆଉ ବି ଆଗକେ ନେମା ଫିଡବ୍ୟାକ୍ ମାନେ, ତ ସନ୍ତୁଷ୍ଟ ଅଛନ୍ ପୁରା ମସିନ୍? ଆଜ୍ଞା, ଆଜ୍ଞା, ମସିନ୍। ଆପଣଙ୍କୁ କେନ୍ତା ଲାଗୁଛେ, ସନ୍ତୁଷ୍ଟ? ହଁ, ଭଲ ଲାଗୁଛେ। ଠିକ୍ ହଉଛେ? ହଁ, ଠିକ୍ ଅଛି। ଦେଖୁନ୍, ଏଇଟା ମାନେ କେନ୍ତା, ମାନେ ହଲ୍ରେ କରୁଥିଲେ କେନ୍ତା ହଉଥିଲା, ଏଥିରେ କରୁଛନ୍ କେନ୍ତା ହଉଛି? ଭଲ ହଉଛି। କିଛି କମି ନାଇଁ ନ? ହଁ। ହଲ୍ରେ ଅଧିକା ଟାଇମ୍, ଅଧିକା ପଇସା ଯାଉଥିଲା, ଯେନ୍ଟା କି ଆମର୍ ଭାବି ନଉନ୍, ଇଟୁ ଲାଗି ଗୋଟେ ଯଦି ହଲ୍ ଆନଲେ ବୋଲେ 400 ଟଙ୍କା କି 500 ଟଙ୍କା ଯିବା। ବର୍ତ୍ତମାନ ଇନେ ହେଲେ 200 ଟଙ୍କା ଭିତରେ ସରିଯାଉଛେ, 200 ନାଇଁ ବି ଲାଗ୍ବା। ହଁ, ଆଉ ହଲ୍ରେ ବହୁତ, ମାନେ ବେଶୀ ଏରିଆ ବି ନି କଭର୍ କରେ। ଆଜ୍ଞା। ନାଇଁ, ଟାଇମ୍ ବେଶୀ ଲାଗ୍ବା। ଆଜ୍ଞା, ଆଉ ତାରଟା ରେଡ୍ ରେଡ୍ ହେବା, ଯେନ୍ଟା କି ଧାନ ବି ତାକେ ଲୁଲା ଖେଲାବାର ପଡ଼ବା, ଏଇଟା ଲୁଲା ଖେଲାବାର ନାଇଁ ପଡ଼େ। ନାଇଁ ପଡ଼େ। ପଛାଡ଼େ ଇଥିରେ ଲଟା ଲୁଟି ନି, ମାନେ ଇଟା ନି ହେବା। ଲାଗଲେ ଆଜ୍ଞା ଛଡ଼େଇ ହଉଛେ। ଛଡ଼େଇ ହଉଛେ। ଚାଲଲା ଭିତରେ ଏକା ଛଡ଼େଇ ହଉଛେ। ଛଡ଼େଇ ହଉଛେ। ହଁ। ମାନେ ଇଜି ହଉଛେ ଏଥିରେ। ଆଜ୍ଞା। ହଲ୍ରୁ ଇଜି ହଉଛେ। ଆଜ୍ଞା, ଏକ୍ସିଲେଟର ଯେନ୍ ହିସାବେ ଦେଲେ ସେ ହିସାବେ ଚାଲବା। ଠିକ୍, ଠିକ୍। 10ରୁ କେତେ ରେଟିଂ ଦେବେ? ନିହାତି 10। 10ରୁ 10? 10। ଆଚ୍ଛା, ମାନେ ପୁରା ସନ୍ତୁଷ୍ଟ ଅଛନ୍ ନାଇଁ କି? ତ ଏଇଟା ଆଣିଥିଲେ ଆମର କଳାହାଣ୍ଡି ବାଲିପଡ଼ା। ଆଜ୍ଞା, ଆଜ୍ଞା। ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜ। ମାଣିକେଶ୍ୱରୀ ଆଣିଥିଲେ, ମା ମାଣିକେଶ୍ୱରୀ। ବାକି ଆଜ ତ କିଛି ସେନର୍ ମାଲିକ ବି ଭଲଟା ଆଜ୍ଞା, ପୁରା ଏକ ନମ୍ବର। କଥାବାର୍ତ୍ତା ଭଲ। କଥାବାର୍ତ୍ତା ବି ଭଲ୍, ତାକର ସବୁ କିଛି ଠିକ୍ ଅଛେ। ସବୁ ଠିକ୍। ବ୍ୟବହାର ବି ଠିକ୍। ଆଚ୍ଛା। ଆମକେ ଯେତେବେଲେ ଆନି ଯାଇଥିଲୁ, ସେ ବେଲକେ ବି ଆମକେ ପୁରା ବହୁତ ସମ୍ମାନ ସହିତ ବଟେଇଥିଲେ ବି। ଠିକ୍, ଠିକ୍। ତ ଏଇ ଜିନିଷ୍ ହିଁ ରହେବାର୍ କଥା, ତାମାନେ ମସିନ୍ ମାଲିକ ମାନେ ଯେନ୍ ଆଜ୍ଞା, ଅଧା ମାଲିକ କାଣେ ଆଟିଟ୍ୟୁଡ୍ ଦେଖାସନ୍, ଆଟିଟ୍ୟୁଡ୍ ତାକର ଉପରେ ନାଇଁ ନା। ଆଚ୍ଛା, ନାଇଁ ନା। ପୁରା ଶାନ୍ତିରେ ସବୁ ଯେତେ କଷ୍ଟମର ଗଲେ ଶାନ୍ତିରେ କଥା ହେସନ୍। ଆଚ୍ଛା, ଆଚ୍ଛା। ହଁ। ତ ସେ ଜିନିଷ୍ ବଢ଼ିଆ। ହଁ, ଭଲ୍ ଅଛି। ହଁ, ଆର୍ କଷ୍ଟମର ଉପରେ ଯେତେବେଲେ ଫୋନ୍ କରନୁ ବୋଲେ ବି ରିସିଭ୍ କରୁଛନ୍। ହଁ, ହଁ, ହଁ। ସେଟା ବାକି ବହୁତ ଖୁସି ଲାଗ୍ସି, ଯଦି କାଣା ହେଲା, କିଛି ବି କାଣା ହେଲା, ମାନେ ରିପ୍ଲାଏ ଦେସନ୍। ରିପ୍ଲାଏ ଦେବ। ରିପ୍ଲାଏ ଦେସନ୍। ମାନେ ରେସ୍ପନ୍ସ ଦଉଛନ୍। ଆଜ୍ଞା। ଆଚ୍ଛା, ସେଥିର୍ଲାଗି ବଢ଼ିଆ ଲାଗୁଛେ। ଭଲ୍ ଲାଗୁଛେ। ଆର୍ ହେଟା ହିଁ ହେବାର୍ କଥା। ଆଜ୍ଞା। ଠିକ୍, ଠିକ୍। ଅନ୍ୟ ମାଲିକ ମାନେ ଯେ ନେଇ ଦିଅନ୍ ସେଟା। ତ ଯେନ୍ ଚାଷୀମାନେ ଡାଉଟ୍‌ରେ ଥିସନ୍, ତାମାନେ ପାୱାର ୱିଡର ଧାନ ବିହିଡ଼ି ହେବା କି ନି ବୋଲିକିରି, ତ ଇଟା ହଉଛେ ରିଆଲିଟି। ଆଜ୍ଞା। ଆମେ ତ ଏଇ ବର୍ଷ ପହଲା ଆଣିଛୁଁ, ବାକି ଆମରଟା ତ ଭଲ୍ ହଉଛେ। ଆଉ କହେମା କି ଯେନ୍ ମାନକେ ବି ଧାନ ବିହିଡ଼ିବାର ଅଛେ, ଏବେ ତ ବିହିଡ଼ା ସିଜନ୍ ଚାଲିଛେ, ତ ଯେନ୍ ମାନକେ ଧାନ ବିହିଡ଼ବାର ଅଛେ, ପାୱାର ୱିଡର ନେବାର ଅଛେ, ତ ସ୍କ୍ରିନ୍‌ରେ ମୁଇଁ କଣ୍ଟାକ୍ଟ ନମ୍ବର ଦେଇଦେମି, ସେ ନମ୍ବରରେ କଲ୍ କରି ପାରବେ। ଆଉ ମା ମାଣିକେଶ୍ୱରୀ ଏଣ୍ଟରପ୍ରାଇଜ୍ କଳାହାଣ୍ଡି ବାଲିପଡ଼ାରୁ ନେଇପାରବେ, ଯେନ୍ ମାନେ କଳାହାଣ୍ଡି ଏରିଆରୁ ଆମର ଭିଡ଼ିଓ ଦେଖୁଛନ୍। ତ ଦେଖିପାରୁଥିବେ ଧାନ କେନ୍ ହିସାବେ ବିହିଡ଼ି ହଉଛେ ଯେ ପାୱାର ୱିଡର ସାହାଯ୍ୟରେ। ଯେନ୍ ମାନେ ହଲ୍ ବଲଦରେ କରସନ୍, ଏବେ ହଲ୍ ବଲଦ ଉପରେ ଆଉ ନିର୍ଭର ରହବାର ନାଇଁ ପଡ଼େ ନା, ଗୋଟେ ଗୋଟେ ପାୱାର ୱିଡର ମସିନ୍ ନେଇକରି ଚାଷ ବାସର ସବୁ କାମ କରି ହେବା ନା। ମୁଇଁ ତ ଯାହା ଦେଖୁଛେଁ, ମାନେ ନର୍ମାଲ କୁଡ଼ା କୁସା ପନିପରିବା ଚାଷ କରୁଛନ୍ କିମ୍ବା ଧାନ ବିହିଡ଼ୁଛନ୍, କାଦୋ କରୁଛନ୍, ସବୁ କାମ ଗୋଟେ ପାୱାର ୱିଡର ସାହାଯ୍ୟରେ ହେଇଯାଉଛେ। ଯେନ୍ଟା ଆଗରୁ ହଲ୍ ବଲଦ କରୁଥିଲା, ସେ ସବୁ କାମ। ତ ବହୁତ ଚାଷୀମାନେ ଡାଉଟ୍ କରସନ୍ କି ପାୱାର ୱିଡରରେ ନାଇଁ ହୁଏ, ପାୱାର ୱିଡରରେ ବହୁତ ଅସୁବିଧା ହେସି, ପାୱାର ୱିଡରରେ ବତର ନି ହୁଏ। ତ ଏ ଜାଗାରେ ରିଆଲିଟି ଦେଖିପାରୁଥିବେ, ଯେ ଚଲଉଛନ୍ ସେ ନିଜେ କହୁଛନ୍, ଯାହାର ଜମି ଏ ସେ ନିଜେ ହିଁ କହୁଛନ୍ କେନ୍ତା ହିସାବେ ମସିନ୍ ଚାଲୁଛେ ଯେ।